ଜୟ ଜଗନ୍ନାଥ। ଆଜି ଗୁଟେ ବଢ଼ିଆ ଭିଡିଓଟେ ଡ୍ରାଇଭର ମହାଶୟଙ୍କ ଲାଗି କରିଛେଁ ମୁଇଁ। ଫାର୍ଷ୍ଟ ଆପଣ ଗୁଗୁଲକେ ପଲେଇ ଯିବେ। ଗୁଗୁଲକେ ଗଲା ପରେ ସେନୁ ଲେଖ୍ବେ ଗୁଗୁଲରେ ଓଡ଼ିଶା ଡ୍ରାଇଭର ମହାସଂଘ ଆପ୍। ଟାଇପ୍ କରିଦେବେ ଫାର୍ଷ୍ଟ ଓଡ଼ିଶା ଡ୍ରାଇଭର ମହାସଂଘ ଆପ୍, ଇଂଲିଶରେ ଲେଖ୍ବେ। ତାର୍ ବାଦ୍ ଓପନ୍ କରବେ। ଓପନ୍ କରଲା ପରେ ଯେନ୍ ଆମର୍ ଫାର୍ଷ୍ଟ ଲିଙ୍କଟା ହେବା ଓଡ଼ିଶା ଡ୍ରାଇଭର ମହାସଂଘ, odm.org.in, ସେଟା କ୍ଲିକ୍ କରବେ। କ୍ଲିକ୍ କରଲା ପରେ ଆପଣ ତଲକେ ସ୍କ୍ରଲ୍ କରବେ, ଇନୁ ଦେଖୁନ୍ ଲେଖା ଅଛେ ଡାଉନଲୋଡ୍ this app. ଆପ୍‌କେ ଡାଉନଲୋଡ୍ ମାରବେ। ଡାଉନଲୋଡ୍ ମାରି ସାରଲା ପରେ ସେଟା ଆପଣ ଯାଇକରି ଆପଣଙ୍କର ଡାଉନଲୋଡ୍ ଫୋଲ୍ଡରରେ ବାହାର କରବେ ଆଉ ସେନୁ ଇନଷ୍ଟଲ୍ କରବେ। ଇନଷ୍ଟଲ୍ କଲା ପରେ ଦେଖୁନ୍, ଆପଣ ଆପ୍‌ର ଲୋଗୋଟା ଇ ଲେଖା ହେଇଛେ, ଦେଖୁନ୍, ODM user ତଲେ ଲୋଗୋ ସାଙ୍ଗରେ ଅଛେ, ସେଟାକେ ଓପନ୍ କରବେ। ଏଥି ଆପଣ ଆପଣଙ୍କର କାର୍ଡ, ID card ଯେତ୍କି ଅଛେ ଅର୍ଡର କରିପାରବେ ଅନଲାଇନରେ, ତାର୍ ଷ୍ଟାଟସ୍ ଚେକ୍ କରିପାରବେ। ଦେଖୁନ୍, ରିଲିଜ୍ ID ଲେଖା ହେଇଛେ, ଇନୁ କ୍ଲିକ୍ କରବେ। ଇନୁ ଆପଣଙ୍କର ODM number ଦେବେ, କ୍ୟାପିଟାଲ ଲେଟର ସବୁ ଦେବେ, ବଡ଼ ହରଫ। ଦେଖୁନ୍, ମୋରଟା ମୁଇଁ ଦଉଛେଁ, ODM, ODM 002396। ଇଟା ମୋର୍ ODM number ଏ। ତାପରେ ହେନୁ କ୍ଲିକ୍ କଲା ପରେ ତଲେ ଦେଖୁନ୍ ଲେଖା ହେଇଛେ ଏଣ୍ଟର ମୋବାଇଲ ନମ୍ବର। ଇନୁ ଆପଣଙ୍କର ରେଜିଷ୍ଟ୍ରେସନ ମୋବାଇଲ ନମ୍ବରଟା ଦେବେ, ଯେନ୍ଟା କି ମହାସଂଘରେ ଦେଇଥିଲେ। ମୋବାଇଲ ନମ୍ବର ଦେଲା ପରେ, ମୋବାଇଲ ନମ୍ବର ଦେଇ ସାରଲା ପରେ ତଲେ ଗୁଟେ ଟିକ୍ ବକ୍ସ ଅଛେ, ଟିକ୍‌ରେ ମାରିକରି ନେକ୍ସଟ ମାରବେ। ନେକ୍ସଟ ମାରଲା ପରେ ଇନୁ ଲେଖା ହେଇଛେ ଓନ୍ଲି କାର୍ଡ। ଆପଣ ଯଦି ଖାଲି କାର୍ଡ ଅର୍ଡର କରିକରି ଆନବାର୍ ଅଛେ ବେଲେ ଓନ୍ଲି କାର୍ଡରେ ଟିକ୍ କରବେ। 35 ରୁପିସ୍ ଆପଣଙ୍କର କାର୍ଡର ପ୍ରାଇସ୍ ଏ, ଆଉ 30 ରୁପିସ୍ ହଉଛେ ଆପଣଙ୍କର ଇଏ, ପୋଷ୍ଟାଲ ଚାର୍ଜେସ୍। ଆଉ ତଲେ ଯେନ୍ଟା ଦେଇଛେ କାର୍ଡ ହୋଲ୍ଡର ଏଣ୍ଡ ରିବନ୍, ମାନେ ଆପଣ ପୁରା କାର୍ଡର ସେ ଫିତା ଫୁତି ସବୁ ମଗେଇ ପାରବେ, ସେନୁ ମାରବେ। ସେନୁ ମାରଲା ପରେ ପ୍ରୋସେସ୍ ଫର୍ ପେମେଣ୍ଟ ଲେଖା ହେଇଛେ, ସେନୁ କ୍ଲିକ୍ କରବେ। ଆପଣ ଯେନ୍ଟା ଚାହିଁବେ ସେଇ ହିସାବରେ ଚୁଜ୍ କରବେ ଆଉ କ୍ଲିକ୍ କରବେ। କ୍ଲିକ୍ କରଲା ପରେ ଇନୁ ଦେଖୁନ୍ ପେମେଣ୍ଟର ଅପସନ୍ ଦେଇଛେ। ଇନୁ ଆପଣଙ୍କର ସବୁ ଡିଟେଲ୍ସ ବାହାରି ଯିବା, ଆପଣଙ୍କର GP, ଆପଣଙ୍କର ନାଁ କାଣା ସବୁ ଟୋଟାଲ ବାହାରଲା। ତାରପରେ ତଲେ ଦେଖୁନ୍ ଲେଖା ହେଇଛେ ମେକ୍ ଏ ପେମେଣ୍ଟ। ମେକ୍ ଏ ପେମେଣ୍ଟରେ କଲା ପରେ ତଲେ ଚାରଟା ଅପସନ୍ ଦେଇଛେ, debit card, net banking, wallet ଆଉ UPI, ଯେନ୍ଟା କି ଆପଣଙ୍କର ଫୋନପେ। ଆପଣ ଫୋନପେରେ କରିକିରି ଆପଣ ହେନୁ ପେମେଣ୍ଟ କରିପାରବେ। ପେମେଣ୍ଟ କରି ସାରଲା ପରେ ଆପଣ ସେନୁ ଗୁଟେ ରେଫରେନ୍ସ ନମ୍ବରଟେ ଦେବା। ସେ ରେଫରେନ୍ସ ନମ୍ବରଟା ଦେଇକରି ଆପଣ ଟ୍ରାକ୍ କରିପାରବେ କି ମୋର୍ କାର୍ଡଟା କେତେ ଦୂର ଆଇଲା। ଦେଖୁନ୍ ଲେଖା ହେଇଛେ track your order for tracking ଯେନ୍ ଲେଖା ହେଇଛେ, ଇନୁ ଆପଣ ଟ୍ରାକିଂ ନମ୍ବର ଦେଇକରି ଚେକ୍ କରିପାରବେ। ତାରପରେ ଆଉ ଗୁଟେ ସୁବିଧା ଏଥିରେ ଅଛେ, ଆପଣ ଧରି ନଉନ୍ ଆପଣଙ୍କର ID number check କରବାର୍ ଅଛେ, ଇନୁ ତଲେ ଦିଆ ହେଇଥିବା ODM search. ଦେଖୁନ୍, ଦେଖଉଛେ ଟିକେ, ODM search ଦିଆ ହେଇଥିବା, ସେନୁ ଆପଣ ଖୋଜି ପାରବେ ଆପଣଙ୍କର ଟ୍ରାକ୍। ଦେଖୁନ୍, ଉପରେ ଲେଖା ହେଇଛେ ODM। ଇନୁ ଆପଣଙ୍କର ODM ନମ୍ବରଟା ଦେବେ, ODM ପୁରା କ୍ୟାପିଟାଲ ଲେଟରରେ ହେବା, ଆପଣଙ୍କର ଯେତ୍କି ID number ଥିବା, I କାର୍ଡରେ ଯେନ୍ ଦେଇଥିସି, ସେ ନମ୍ବରଟା ଇନୁ ଟାଇପ୍ କରବେ। ଟାଇପ୍ କରିକି ସର୍ଚ୍ଚ ମାରବେ। ସର୍ଚ୍ଚ ମାରଲା ପରେ ଦେଖୁନ୍ ଆପଣଙ୍କର ସବୁ ଡିଟେଲ୍ସ ଇନୁ ପଲେଇ ଆଏବା। ଶରତ ପଟ୍ଟା, ଏଇଟା ମୋରଟା ଆସଲା, ହେନ୍ତା ଆପଣ ସବୁ ଦେଖିପାରବେ। ଏଇଟା ଇ ଇନଫରମେସନ୍ ଦେବାର ଥିଲା। ଜୟ ଜଗନ୍ନାଥ।